ହ୍ୟାଲୋ, ଜୁହାର। ୱେଲକମ୍ କରୁଛେ ମୋର ମିନି ଭ୍ଲଗ୍‌କେ। ତ ମୋ ଭିଡ଼ିଓ ଷ୍ଟାର୍ଟ ହଉଛେ ମୋ ମାର୍କେଟିଂରୁ। ତ ମୁଁ ପନିପରିବା ଆଣବାର୍ ଲାଗି ଯାଇଥିଲି ମୋର ସାନ ଭାଇ ସାଙ୍ଗେ। ଏନେ ଇନୁ ବାହାରକେ ବାହାରଲା ପରେ ଦେଖିପାରୁଥିବେ କେତେ ଖରା ହଉଛେ। ତ ଆମେ ଭାବଲୁ ଚାଲ ଟିକେ ସୋଡ଼ା ପିଇବା। ତ ଆମେ ଦୁଇ ଲୋକ୍ ଗଲୁ ସୋଡ଼ା ପିଇବା ଲାଗି। ଫିର୍ ମୁଇଁ ଘରକେ ଆସଲା ପରେ ଗାଧି ପାଧି କଲି ଲଞ୍ଚ। ଲଞ୍ଚରେ ଥିଲା ଭାତ, ଡାଲି ଏଣ୍ଡ ସାଲାଡ଼ ଏଣ୍ଡ ଏଇଟା ହଉଛେ ଆମ୍ବ ଚଟନି ଆଉ ଛୁଇଁ ଆଳୁର ମସଲା ହେଇଥିଲା। ଆଉ ମା ଖାଉଛେ ଏନେ ପଖାଳ। ଏନ୍ ଖାଇକିନା ଶୋଇ ପଡ଼ିଥିଲି। ଶୋଇକି ଉଠିଲା ବେଳୁ ଦେଖିଲି ପାଗ ବହୁତ ବଢ଼ିଆ ଲାଗୁଛେ, ପବନ ଟିକେ ଟିକେ ହଉଛେ। ତ ଟିକେ ବାହାରକେ ଆସିକିନା ଦେଖିଲା ପରେ ଗଲି ବାସନ ମାଜଲି। ତାପରେ ମତେ ଚୁଡ଼ା କଦଲୀ ଖାଇବା ଲାଗି ଇଚ୍ଛା ଲାଗଲା, ତ ମୁଇଁ ଏଇଟା ଚୁଡ଼ା କଦଲୀ କରୁଛେ। ଚୁଡ଼ାରେ ଚିନି, ଦହି, କଦଲୀ ଏଣ୍ଡ ଛେନା ଟିକେ ପକେଇକିନା ମୁଇଁ ଚୁଡ଼ାକେ ଚଟକି ଦେଲି। କାହା କାହାକେ ଏନ୍ତା ଚୁଡ଼ା କଦଲୀ ଖାବାର୍‌କେ ଭଲ୍ ଲାଗ୍ସି, ମତେ କମେଣ୍ଟନେ କହେବେ। ଏନ୍ ତାପରେ ବାହାରେ ଆମେ ବସିକିନା ଟିକେ ଖେଲଲୁ ଲୁଡୋ। ମାକେ ଇଚ୍ଛା ଲାଗଲା ଲୁଡୋ ଖେଲବା ଲାଗି। ବାହାରେ ବହୁତ ବଢ଼ିଆ ପବନ ଦଉଥିଲା, ତ ବସିକିନା ଖେଲଲୁ ଆମେ ଲୁଡୋ। ଆମେ ଲୁଡୋ ଖେଲଲା ପରେ ତାପରେ ଲିପା ଦି ଏଣ୍ଡ ମୁଇଁ ଗଲୁ ରୁଟି କଲୁ। ତ ଏଇଟା ହଉଛେ ମୋର ଡିନର। ମୁଁ ହଉଛେ ପରଟାରେ ଅଣ୍ଡାକୁ ସେକିକି ଖାଇଲି। ଛୋଲେ ବି ହେଇଥିଲା ଏଣ୍ଡ ଆଚାର ଲଗେଇକିନା ଖାଇଲି। ତ ଆଚାର ସାଙ୍ଗେ ସବୁ ଭଲ୍ ଲାଗ୍ସି, ରୁଟି, ଭାତ ସବୁ। ତ ଭିଡ଼ିଓ ଯଦି ଭଲ୍ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ ଏଣ୍ଡ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଟାଟା।